ଭଲ୍ ମନ୍ଦ୍ ବୁଝଲେ ବଦଲି ଯିମୁ, ନେ ପଢ଼େ ଆମ୍କୁ କୁହା। ମୋବାଇଲ୍ ଦେଖଲେ ମା ବୁଆ ମାନେ ଧୁର୍ ଧୁର୍ ମାର୍ ମାର୍ କରୁଛନ୍। ମୋବାଇଲ୍ ଦେଖଲେ ମା ବୁଆ ମାନେ ଧୁର୍ ଧୁର୍ ମାର୍ ମାର୍ କରୁଛନ୍। ଆମେ କାଣା ମୋବାଇଲ୍ ଧରି କରି ଜନମ୍ ହେଇଥିଲୁ କେଁ? ତୁମେ ତ ଆମ୍କୁ ମୋବାଇଲ୍ ଧରିଛ। ବାଃ, ସତ୍ କଥା। ମୋବାଇଲ୍ ଦେଖଲା କାଣା ଅଭିମନ୍ୟୁ ବାଗିର୍ ମୋବାଇଲ୍ ଧରିକରି ଜନମ୍ ହେଇଥିଲୁ ଭାଇ? ତୁମେ ତ ଆମକୁ ମୋବାଇଲ୍ ଧରେଇଛ। ଇହାଦେ ମା ମାନକର୍ କଥା କହିନଉଛେଁ, ଯେତେବେଲେ ସକାଲୁ ଉଠୁଛନ୍, ଛୁଆମାନେ ବି ଉଠି ଯାଉଛନ୍। ଛୁଆ କାନ୍ଦୁଛେ, ଇଗୋଟି ମା ମାନକର୍ ଚାହା ବନାବାର ଥିବା, ନୁରା ଘଷବାର ଥିବା, ଚକେଲ କରବାର ଥିବା, ସେ ସମୟ ଦିନ କାଣା କରୁଛନ୍? ମୋବାଇଲଟେ ନେଇକରି ଛୁଆକେ ଦେଇ ନଉଛନ୍। ସେ ଛୁଆ ଦେଖୁଛେ, କାଣା ଦେଖୁଛେ? ମୋଟୁ ପତଲୁ। ମା ଗୋ, ଇ ମୋଟୁଟା କିଏ? ହେଟା ତୋର ବୁଆ ଏ। ଆରେ ପତଲୁଟା? ହେଟା ତୋର ମାମୁ ଏ, ସୁଶାନ୍ତ ଏ। ଦେଖୁଥା। ତାରପରେ ବାସି ଖିଆ ସମୟ ଆସି ମା ପାତଲ ଘଣ୍ଟା ଭାଜବାର କେ ଅଛେ, ଇଗଦି ଛୁଆ ଫେର କାନ୍ଦବା। ତାର ମା ବୋଲା, "ଏ ବାବୁ କେ ନି, ନା କାନ୍ଦ, ଏଦେ ଧର ମୋବାଇଲ ଦେଖ, ଟମ୍ ଆଣ୍ଡ ଜେରି।" ମା ଗୋ, ଇ ଟମ୍ ଆଣ୍ଡ କିଏ ଗୋ? ହେଟା ତୋର ନାନା ଏ ରେ। ଆରେ ଜେରି? ହେଟା ତୋର ମାସି ଏ। ଦେଖୁଥା। ଏଭେ ଆମର୍ ଛୁଆ ଗୁଟେ ଅଛେ, ଏଡ଼କିଟେ ଗୁଟେ ତପେନ୍ଦୁ ବଲସନ୍, ସେ ମୋର୍ ନିକେ ଆଏଲା ଆର୍ ବଏଲା, "କାକା ଗୋ କାକା, ମୋବାଇଲ ଟିକେ ଦିଅ ତ, ସିରିୟସ୍ ଏ" ବଏଲା। ମୁଇଁ ଯେ କିଏ କାଣା ହେଲା ରେ ବୋଲିକରି ଦଶର ମୋବାଇଲ ବାହାର କରିକେ ଦଉଛେ। ଏକେସର ମୋବାଇଲ କେ ଧରଲା, ସିଧା ଲାଟ୍ରିନ୍ କେ ଦୌଡ଼ିଲା କି ଧରି ପକେଇଲେ ହାତେ। ଶଶୁର କୋ ବୋଇଲେ, "କାଁ ସିରିୟସ୍ ରେ?" ବୋଇଲେ। ତୁମେ ନାଇଁ ବୁଝ, ମୋରଟା ସିରିୟସ୍ ଏ। କାଁ ସିରିୟସ୍ ଏ? ଦେଖ, ଯେତେବେଲେ ସକାଲୁ ମୋର୍ ମା ଖୁଆଲା ବେଲେ ଗାନା ଦେଖେ ନାତି, ମୁଇଁ ଗାନା ଦେଖି ଦେଖି ଖାଏସି। କେଁ ଗାନା ଦେଖସୁ? ମୋର୍ ଡାର୍ଲିଂ ଦେଖି ମୁଲୁ ମୁଲୁ ହସୁଛେ, ଆମର ବାବୁ ବତ୍ରେ ବତ୍ରେ ଖାଉଛେ। ଦେଖି ଦେଖି ଖାଇ ନେସି। ଯେତେବେଲେ ଶୁଇସି ବି, ମୋର୍ ମା ଲୋରି ଗାନାଟେ ଲଗେଇ ନେସି ଯେ, ମୁଇଁ ଶୁନି ଶୁନି ଶୁଇ ପଡ଼ସି, କିନ୍ତୁ ଝାଡ଼ା ଗଲା ବେଲେ କିଏ ମୋବାଇଲ ନାଇଁ ଦେନେ, ମୋର୍ ଝାଡ଼ା ଠିକ୍ ସେ ନାଇଁ ଉତିରିବାର ବାଏ। ଏନ୍ତା କହେଲା କି କୁଟି ନେଲି ଗୁଟେ ଥାପଡ଼ ଯେ ଏଠାନେ ଛେରି ପକାଲା। ହେତ୍କି ଦିନର ମୋବାଇଲ ଦେଖିନେଲା, ବାବୁ ମୋବାଇଲ ବେଲେ ପଛକେ ଘୁଚି ଦିସି ନା। ହେନ୍ତା ମୋବାଇଲ କାଣା ହଉଛେ, ରସଗୁଲା ବାଗିରଟେ, ଆର୍ ବହି ହଉଛେ ଗଜା ଜିଲେବି ବାଗିରଟେ। ଯାହାର ମୁହାଁ ଥରେ ରସଗୁଲା ଲାଗିଗଲା, ଆର୍ ଗଜା ଜିଲେବି ଆନିକି ଦେବ ଖା ବେଲେ, କିଏ ନାଇଁ ଖାଏ। ଆଜକା ଯେନ୍ କିସମର ମିଠା ଦେଇଥିଲେ ବୀରଜାମ ବାଲେ, ହେଟା ରସଗୁଲା। ହେ ମିଠା ଛାଡ଼ିକି ତୁମେ ଯଦି ଏତ ଗଜା ଗୁଟେ ଗୁଟେ ଏମିତି ଦବ ବେଲେ, ଆମେ ବି ନାଇଁ ଖାଇଥି। ହେଥିର୍ ଲାଗି ସବୁ ମା ବୁଆକୁ ଅନୁରୋଧ ହେ, ମୋବାଇଲଟା ଛୁଆମାନଙ୍କର ଭାବନା ଶକ୍ତିକେ କମ୍ କରି ନେସି, ଆଖିର୍ ପାୱାର ଘିଚି ନେସି, ସମିଆ ଟି ହେବା ସେମାନେ ଜଲ୍ଦି ବେମାର ହେବେ, ଠିକ୍ ସେ ଝୁମରା ନାଇଁ ଲାଗେ। ସମସ୍ତଙ୍କୁ ଅନୁରୋଧ କରମି, ମୋବାଇଲ ନୁ ଯେତ୍କି ପାରମା ଆମେ ଦୂରେ ରଖମା, ସୋଚ୍ ଖେଲାମା। ଜାଣେ ହେଲେ ବେଲ୍, ଗେଡ଼ି, ମ୍ୟାଟ୍, ବେଲ୍, ଫୁଟବଲ, କ୍ରିକେଟ, ବାଟି, କବାଡି, ଖୋ ଖୋ, କେଲି, ଜାଣା ବି ଅଛେ ଆମେ ଶାରୀରିକ ଖେଲ ମାନେ ଖେଲାମା ଆର୍ ମୋବାଇଲ ନୁ ଦୂର ରଖମା ବୋଲି ମୋର୍ ବିନତି ହେ। ତାରପରେ ଇହାଦେ ଫେର୍ ଗୁଟେ ଡୁଏଟ୍ ଗାନାଟେ ଦେଖମା।